କେନ୍ତା ନା। ନୁରୁଛୁଁ ଆମେ ବହୁ ଜନେ। ଆରେ ତୁମରି ସପନ ସବୁ ଅଛି ମନେ, ପୂରଣ କରିବୁ ଆମେ। ଜୟ ଭୀମ! ଏଛେନ୍ ବାହାରିଲେ, ଜୟ ଜୟ ଭୀମ! ବଞ୍ଚି ଅଛୁ ଆମେ ଜୟ ଭୀମ ନାମେ। ଜୟ ଭୀମ, ଜୟ ଭୀମ, ଜୟ ଭୀମ, ଜୟ ଭୀମ। ତ ଯିମା ଭାଇମାନେ, ମୋର୍ ଦିହେଁ ଘୁଁରେଇ ଯାଉଛେ ରେ ପିଲା। ଆଜି ଦୁଇ ଅକ୍ଷର ପଢିଥିଲି ବୋଲି ଆଜି ଚିହ୍ନିକିରି ଗୀତ ମାନେ ଗାଇ ପାରୁଛେଁ। ହେ ଦୁଇ ଅକ୍ଷର ବି ଯଦି ନାଇଁ ପଢିଥିଲେ ମୁଇଁ ଚିହ୍ନି ବି ନାଇଁ ପାରିଥିତି। କାଁ ବୋଲଛୁ ମା? ତ ସେଥିଲାଗି ଆର୍ ପାରେ କହୁଛେଁ, ଜୟ ଭୀମ। ଆହେ ବାବା ସାହେବ କେନ୍ଠାରେ ନୁରୁଛୁ ଆମେ ବହୁ ଜନେ। ଆହେ ବାବା ସାହେବ କେନ୍ଠାରେ। ଜୟ ଭୀମ! ବୁଆ ଗୋ, ମୋର୍ ସୁନା ବନି ମାନେ ରେ। ଆହେ ବାବା ସାହେବ କେନ୍ଥାନେ, ନୁରୁଛୁ ଆମେ ବହୁ ଜନେ। ଆରେ ତୁମରି ସପନ ସବୁ ଆଛେ ମୋର, ତୁମରି ସପନ ସବୁ ଆଛେ ମୋର, ପୂରଣ କରିବୁ ଆମେ। ହେ ବଞ୍ଚି ଅଛୁ ଆମେ ଜୟ ଭୀମ ନାମେ। ଚାଲି ଅଛୁ ଆମେ ଜୟ ଭୀମ ନାମେ। ଫେର୍ ସେନେ କାଣା କାଣା ହେଇଛେ ଦେଖ। ସମ୍ବିଧାନ ଲେଖିଲ ବୋଲି ରଖିଲ ଆମର ମାନ ମହତ। ରିଏଲି କି ନି? ଆଜ୍ଞା। ଆରେ ସମ୍ବିଧାନ ଲେଖିଲ ବୋଲି ଆମର ରଖିଲ ମାନ ମହତ। କେତେ ଲୋକର ସାଙ୍ଗେ ଲଢ଼ି ଆମକୁ ରଖିଲ ଆମର ଇଜ୍ଜତ। ହେଲେ ଇ ସମ୍ବିଧାନ ଲାଗି ବୋଲି ବାବା ସାହେବ ନିଜର ପୁଅକେ ହରେଇଛନ୍, ନିଜର ସ୍ତ୍ରୀକେ ହରେଇଛନ୍। ଇ ଦେଶ ସମ୍ବିଧାନ ଲେଖଲେ ବୋଲି ନିଜର କୁଟୁମ୍ବକେ ବି ହରେଇଛନ୍। ବାବା ସାହେବ ଯାଇକରି ବାହାରେ ପଢ଼ିକରି ସମ୍ବିଧାନ ଲେଖିଛନ୍। ହେଟାକେ କେନ୍ତା କରି ଭୁଲମା? ମୂଲିବାସୀ ହେଇ ନୁରୁଥିବୁ। ନାଇଁ ବୋ, ତୁଇ ଟିକେ ଇମୋସନାଲ ନାଇଁ କର। ଆହେ ବାବା ସାହେବ କେନ୍ଥାନେ। ନୁରୁଛୁ ଆମେ ବହୁ ଜନେ, ତୁମରି ସପନ ସବୁ ଆଛେ ମନେ, ତୁମରି ସପନ ସବୁ ଆଛେ ମନେ, ପୂରଣ କରିବୁ ଆମେ। ନାଇଁ ଦା, ସମୟ ଠିକ୍ ହେ, ମୋର୍ ଭାଇ ଠିକ୍। ତୁଇ ଅଧା ଘଣ୍ଟା ତ ଗା ବୋଲୁଛନ୍। ନାଇଁ ରେ ଭାଇ, ମାଫ କର ଟିକେ। ମୁଇଁ ନ ଖାଲି ଅଧା ଘଣ୍ଟା ରହେମି ବୋଇଲେ ବୁଢ଼ୀ ମା, ଦୂତୀକେ କିଏ ଦେଖାବ? ହଁ, ହେ ଚାଲିଅଛୁ ଆମେ ଯେ ଭିନ୍ନାରେ। ବଞ୍ଚିଅଛୁ ଆମେ ଯେ ଭିନ୍ନାରେ।